ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଏଟା ଦେଖୁନ୍, ଆଜକା ଶୁକ୍ରବାର ଏ, ଶୁକ୍ରବାର ଦିନ ସକାଲର ଇଟା 7:15 ହେଉଛେ ଏଛେନକା। ତୁଷାରର ଡେଡି ଆଉ ତୁଷାର ଗଲେନ ସ୍କୁଲକେ। ତୁଷାର ଗଲା, ଇମାନେ ଦୁକାନ ଗଲେ, ନିଜ ନିଜ ଡ୍ୟୁଟିରେ ସେମାନେ ଗଲେନ। ମୋର୍ ଡ୍ୟୁଟି ଇନୁ ଚାଲୁ ହେଇଗଲାନ। ତ ଇନୁ ଦେଖୁନ୍, ପହେଲା ମୋର୍ ପାଏନ୍ ଟିକେ ଆନି ପକେଇଛେଁ, ଏଟା ପିଇବାର୍ ଲାଗି ଗରମ ପାଏନ୍ ଯେନ୍ ପିଇସିଁ। ତ ଇଟା ଏଛେନ୍ ଅଧା ପିଇଛେଁ ଆଉ ଅଧାକେ ଏଛେନ୍ ପିଇଦେମି। ଆଉ ପିଇ ସାରିଲା ପରେ ଏଛେନ୍ ଇଟା କପଡ଼ା ଲତା ମାନେ କେତନି କେତେ ଅଛେ, 2-3 ଦିନ ହେଲାନ ମୁଟା ମୁଟା ଜିନ୍ସ ପ୍ୟାଣ୍ଟ ଇଟା ସବୁ କଚା ନାଇଁ ହେଇଥାଇ, ଆଉ ସବୁକେ ଏଛେନ୍ ବୁତରେଇ କରି କାଞ୍ଚି କଞ୍ଚା ଦେମି। ଝାଡୁ, ପୋଛା, ବର୍ତନ ରଖା ରଖି ଆଉ ଇଟା ସବୁ ଅଛେ। ପିଆଜ ବି ମତେ ଦେଖୁନ୍, ଇଟା କେତେଟେ ଇଟା ବାଛବାର୍ ଅଛେ ପିଆଜ ବି। କାଲକା ନାଇଁ ସରେଇଥାଇ, ଅଧା ବାଛିଥିଲି। ତ ଛୁଆ ବି ମୋର୍ ଶୁଇ ପଡ଼ିଛେ, ବଢ଼ିଆ ଛୁଆ ଶୁଇଥିଲେ ମୋର୍ ସବୁ କାମ୍ ମାନେ ହେସି। ଆଉ ଇଟା ଦେଖୁନ୍, ଆଜକା ବଢ଼ିଆ ବଢ଼ିଆ ସଫା କରୁଛେ ମୌସମଟା। ତ ଭିଡିଓକେ ବିଲକୁଲ ସ୍କିପ୍ ନା କରବେ, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଜକା ମୁଇଁ କାଣା କାଣା ରନ୍ଧା ବଢ଼ା କରମି, ଡିଟେଲ ବତାମି ଆପଣମାନକୁ। ଆଉ ଦୁଇପହରେ କେନକେ ଗୁଟେ ଯଦି ମୌସମ ସଫା ଥିବା ବେଲେ ଯିମୁ ଭାବୁଛୁଁ। ତ ଆପଣମାନେ ଦେଖବେ ଆମେ କେନକେ ଗଲୁ, କାଣା କଲୁ। ତ ଭିଡିଓକେ ବିଲକୁଲ ସ୍କିପ୍ ନା କରବେ। ଆଉ ଭିଡିଓ ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଇନୁ ଦେଖୁନ୍, ଇଟା କଢ଼େଇ ବସେଇ ଦେଇଛେଁ, ଆଉ ବରି ଟମାଟର ଖଟା ଟିକେ ବନେଇଦେମି କହିକରି ଭାବୁଛେଁ। ତ ଇଟା ଟାଇମ୍ ହେଇଗଲାନ, 1 ବଜିଗଲାନ। ଆଉ ମୁଇଁ ପହଲା ଭିଡିଓ ବନେଇ ନା ପାରିନ, ମାନେ କେତନି କେତେ କପଡ଼ା ଲତା ଥିଲା, ସବୁ କାମ୍ ମାନେ କରୁନ୍ କରୁନ୍ ମତେ ପୁରା କେତନି କେତେ ଟାଇମ୍ ହେଇଗଲା। ଆଉ ତୁଷାର ଡେଡି ଫେର୍ ପଲେଇଥିଲେ ନ, ଆଜକା ଯିମୁ ବୁଲି। ଆଉ ଇଟା ଦେଖୁନ୍, ମାନେ ଲାଡୁ ମୋର୍ ବଇଛେ, ତ କାକେର୍ ଗୁଟେ ତାକେ ପହଲା କାଟି କରି ଦେଇଦେସିଁ କହେଲି, ଆଉ ସେ ଖାଉଥିବା ଆଉ ବିଜି ଥିବା କହିକରି ଏଟା କାକେର୍ ଗୁଟେ କାଟି କରି ଦେଇଦେଲି, ଆଉ ବରି ଗୁଡ଼ା ଦୁଇଟା ବାହାର କରିଦେଲି ଦେଖୁନ୍। ଆଉ ଆଜକା ଆମେ ଯିମୁ ହୀରାକୁଦ। ତ ଆଇଲେ ଇଟା ଆଉ ବସିକରି କଥାବାର୍ତ୍ତା ଲାଗୁଥିଲେ, ଆଉ କେନକେ ଯିମା କହ, କାହିଁ ଯିବୁ କହିକରି ଏଟା କହୁଥିଲେ। ତ ହୀରାକୁଦ ଆଡ଼େ ଯିମା ଚାଲ କହିକରି ହେଟା କହୁଥିଲେ। କେତେ ଦିନ ହେଲାନ ନିହେ ଯାଉଁ କହେଲି ବେଲେ, ଦୁଇପହରେ ମତେ ଶୁଇ ନା ଦେବାର୍, ପୁରା ଥକି ଯାଉଛେଁ, ଆଉ ଫେର୍ ବୁଲି ଯିବୁ କହିକରି ହେଟା କହୁଥିଲେ। ତ ଆଜ୍ ଦିନେ ନା ଶୁଇବ, ଫେର୍ ସବୁଦିନ କେନୁ ବୁଲି ଯିବାର୍ ଲାଗି କହୁଛେଁ କହିକରି ହେଟା କହେଲି ବେଲେ, ଫେର୍ ହଁ କହେଲେ ଆଉ ଇଟା କଥାବାର୍ତ୍ତା ଲାଗୁଥାନ୍। ତ ସାଦା ବାଲା ଖଟା ବନାମି, ଏନ୍ତା ମାନେ କିଛି ମସଲା ମସଲି ହେନ୍ତା କିଛି ନାଇଁ ଦିଏଁ। ତ ଲାଡୁ ଇନୁ ଦେଖୁନ୍ ଆମର୍ କେତେ ସୁନ୍ଦର କାକେର୍‌କେ ଖାଉଛେ। ତ ଇନୁ ଇଟା ଟମାଟରକେ ଇଟା ଧୁଇ କରି ଇନୁ ଥୁଇ ଦଉଛେଁ କାଟବାର୍ ଲାଗି। ଆଉ କଢ଼େଇଟା ଇଟା ବସେଇ ଦେଇଛେଁ, ଗରମ ହେବାର୍ ଲାଗି ରହୁଛେ। ତ ଇନୁ ଦେଖୁନ୍, ଇଟା ଟମାଟରକେ କାଟିଦେଲି। ଆଉ ଇଟା ଖଟା ଖଟି ଟିକେ ଇଟା ବନେଇଦେସି ଜଲ୍ଦି ଜଲ୍ଦି, ଇଟା ଖାଇକରି ପଲାମୁ। କେନକେ ଗୁଟେ ଯିବ ବେଲେ ଏନ୍ତା ଟାଇମ୍ ପଲେଇ ଯାଏସି ଯେ କହି ନି ହୁଏ। ତ ଦାଏଲ୍ ବି ନାଇଁ ପରଜିଥିଲି, ତ ପହେଲା ଇଟା ଦାଏଲ୍‌କେ ଟିକେ ପରଜି ଦେଲି। ଆଉ ଇଟା ଥର୍ମୋସ୍‌ରେ, ଇଲେକ୍ଟ୍ରି ମଗ୍‌ରେ ମୋର୍ ଗରମ ପାନି ରଖିଥିଲି, ହେଟାକେ ଦେଇଦେଲି, ଗାଢ଼ା ହେଇଯାଇଥିଲା ଦାଏଲ୍‌ଟା। ତ ଇନୁ ଦେଖୁନ୍, ଇଟା ତେଲ୍ ଦେଇଦେଲି, ସୁର୍ସୋ ଦେଇଦେଲି ଆଉ କଞ୍ଚା ମିର୍ଚା ଦେଇକରି ଇଟା ତ ଏଟା ସାଦା ଖଟା ଖଟି ବନେଇଦେଲି। ଆଉ ଏଟା ଆମେ ଖାଇ ପିଇ କରି ବାହାରି ଗଲୁ ଏଟା 2 ବଜେ ନିକେ, ଆଉ ମାନେ 2:15 ହେନ୍ତା ହଉଥିଲା ନ, ହଁ। ତ ଏଟା କେତେ ଦିନ ମାନେ ନାଇଁ ଯାଇଥାଇ, ଆଉ ଏଟା ଛୁଆମାନଙ୍କୁ ବୁଲେଇ ଆନମୁ କହିକରି ଭାବଲୁ, ଏଟା ଯାଉଛୁଁ। ତ ଏନୁ ଦେଖୁନ୍, ଆଜକା ତୁଷାର ଡେଡି କେତେ ସ୍ପିଡ୍ ଏଟା ଗାଡ଼ି ଚଲଉଥିଲେ, ଆଉ ଏଟା ମୁଇଁ ଟିକେ ଭିଡିଓ ବନେଇ ଦଉଥିଲି। ସବୁନ ଏନ୍ତା ବନେଇ ନାଇଁ ପାରିନ, ଆଉ ଖାନା ପିନାର ବି ଆଉ ବେଶୀ ଏନ୍ତା ଭିଡିଓ ବନେଇ ନାଇଁ ପାରିନ। ଏନ୍ତା ଖାଇ ଖୁଆ କରି ଜଲ୍ଦି ନୁ ବାହାରଲୁନ। କେନକେ ଗୁଟେ ଯିବାର ଥିଲେ ଘରେ ଏତେ କାମ୍ ଥିସି ଯେ ନି କହୁନ, ଘାଏ ଘାଏ ନି ସରେ। ଆଉ ଛୁଆକେ ଫିର୍ ସଜ୍ ବଜ୍ କରବ, ଇ ଲୋକ୍ ଫିର୍ ସଜ୍ ବଜ୍ ହେବ, ଆଉ ଫିର୍ ସବୁ କରି କରି ଯିବାର୍‌କେ ଘାଏକେ କେନ୍ତା ଟାଇମ୍ ପଲେଇ ଯାଏସି ଯେ କି ଜାନେ। ତ ତୁଷାର ଡେଡି ଅଧା ରେଡି କରି ଲାଗସନ୍ ନିନିକେ ବେଲେ ପାରସି, ନାଇଁ ହେଲେ ତ ଆଉ ବିଲକୁଲ ନାଇଁ ପାରତି। ତ ଇନୁ ଦେଖୁନ୍, ଇଟା ଆମେ ଆସିକରି ଇଟା ପହଞ୍ଚି ଗଲୁନ ହୀରାକୁଦ ଡ୍ୟାମ୍। ଉପର୍ ଆଡ଼କେ ନାଇଁ ଯାଉଁ, ଡାଇକ୍ ଆଡ଼େ ଟିକେ ଯିମୁ ଆଉ ଆଡ଼େ ବୁଲି ବୁଲା କରି ଆସ୍ମୁ। ଆଉ ଉପର୍‌କେ, ଡ୍ୟାମ୍ ଉପର୍‌କେ ତ ଗଲୁନ କେତେ ଥର୍, ଆଉ ପୁରା ଅଥା ଲାଗି ଯାଏସି, ନାଇଁ ହଏ ଚଘି ହେତ୍କି ଉପର୍‌କେ। ଆଉ ଛୁଆମାନକେ ଧରିକରି, ତାକେ ତ ଆମର୍ ନିନିକେ ଧରିକରି ତ ଆଉ ବିଲକୁଲ ଚଘି ନାଇଁ ହଏ ଉପର୍‌କେ, ତ ହେଥିଲାଗି ନାଇଁ ଯାଉଁ। ତ ଇନୁ ଦେଖୁନ୍, ଇଟା ଆଇଛୁଁ ଟିକେ ଡାଇକ୍ ଆଡ଼କେ, ଆଉ ଇନୁ ଟିକେ ଛୁଆମାନେ ଇଟା ବଇଥିଲେ, ଆଉ ଇନୁ ଭିଡିଓ ଭିଡିଓ ଟିକେ ଛୁଆମାନଙ୍କର ବନାଲୁ, ଇନୁ ଫଟୋ ସଟୋ ଦୁଇ ଚାରଟା ଘିଚିଲୁ, ଆଉ ତାର୍ ପରେ ଇଟା ବାହାରି ଯିମୁ। ତ ଇନୁ ବସଲେ ପୁରା କେତେ ବଢ଼ିଆ ପବନ ଦଉଥାଏ, କେତେ ଭଲ୍ ଲାଗୁଥାଏ। ତ ପାନି ଅଲଗା ବର୍ଷ ନୁ ଇ ବର୍ଷ ମାନେ କମ୍ ଭରିଛେ, ହେତେ ପୁରା ନାଇଁ ଭରି, ପୁରା ପାସ୍କେ ଆଇଯାଇଥିସି ନାଇଁ ହେଲେ ପାନିଟା। ତ ରିଟର୍ନ ଇଟା ଆସୁଛୁଁ ଦେଖୁନ୍, ଆଉ ଆସିକରି ଇଟା ସେ ତଲ୍ ଜାଗାନୁ ଯେନ୍ ଖାନା ପିନା କାଣା କାଣା ସବୁ ମିଲସି ହେନୁ ଥିଲୁ। ତ ଇନୁ ତୁଷାରକେ ଟିକେ ଭିଡିଓ ବନେଇ ଦେ ତ କହୁଥିଲି, ଆଉ ମୋବାଇଲକେ ଟିକେ ଧରିଥିଲି ବେଲେ ପୁରା ଏକଦମ୍ କଧରିଆଟିଏ, ଧରେ ନାଇଁ ମୋବାଇଲକେ, ନା ପାରା କହେସି ଆଉ କଧରୁଥିସି। ଆଉ ଏଟା ଚନା ଦୁଇଟା ଅର୍ଡର ଦେଇଥିଲି, ତ ମଟର ଚନା, ମୁଇଁ ଭାବୁଥିଲି ଏଟା ଗ୍ରୀନ୍ ମଟର ଚନା ଏ, ତ ନାଇଁ ଥାଇ, ଏଟା ନର୍ମାଲି ମଟର ଚନା ଥିଲା। ତ ତୁଷାର ଆଲୁ ମୁଢ଼ି ଖାଇମି କହେଲା, ତ ଆମର୍ ଦୁଇ ଲୋକର୍ ଲାଗି ଏଟା ଯୁଡ଼େ ଚନା ବନେଇ କହେଲି। ତ ଇନୁ ମୁଇଁ ଗୁପଚୁପ୍ ଟିକେ ବି ମାନେ ଟେଷ୍ଟ କଲି, ଖାଇକରି ଦେଖଲି। ଆଉ ଇଟା ଛୁଆମାନେ ଦୁଇ ଜଣ ଇଟା ଆଲୁ ମୁଢ଼ି ଖାଉଛନ୍। ତ ବାକି ଖଟା ଇତାର୍ ପାଏନ୍ଟା ଭଲ୍ ଲାଗୁଥିଲା, ଆଉ ତେଲ୍ ଖଟା ପାଏନ୍ ତ ନାଇଁ ଖାଏଁ ଜହ, ଲେକିନ୍ ଖାଇଦେଲି ଇଟା ଗୁଟେ ଯୁଡ଼େ, ଆଉ ଭଲ୍ ଲାଗୁଥିଲା, ଟେଷ୍ଟି ଥିଲା। ତ ଇନୁ ଦେଖୁନ୍ ଇଟା। ଦେଖ, ଏ ଦେ ରେ ଲାଡୁ, ମଙ୍କିକେ ଦେଖ ରେ। ଏ, ମଙ୍କିକେ ଦେଖ। ଏ ଦେ ମଙ୍କି ଦେଖ, ଏ ଦେ ମଙ୍କି ଦେଖ। ମଙ୍କି ଦେଖ। ଇ ବା। ହେଁ? ମଙ୍କି ସବୁ ଖାଇଦେଲା। ମାମ୍ ମାମ୍ କରି ଖାଇଦେଲା ସବୁ ଗପ୍ ଗପ୍। କୁକୁର ମାନେ ତ ଖାଇ ଦଉଛନ୍ ରେ ଅଧା। ହଁ ତ। ସେମାନେ ଆସି ନାଇଁ ପାରବା ମଙ୍କି ମାନେ। ଇଦି। ଭୁକବେ ବୋଲି। ଇଦି, ଆଉ ଗୁଟେ ଅଧେ ଦିଅ ତ ମତେ। ଭାଗ କ। ଆଗାଡ଼େ ଟିକେ ଯାଇକରି ଦେଖଲୁ ବେଲେ ଇନୁ କେତେଟେ ମାକଡ଼ ଥିଲେ ଆଉ ଇଟା କୁକୁର ମାନେ ବି ଥିଲେ। ତ ଇଟା ଟୋଷ୍ଟ ବିସ୍କୁଟ ଗୁଡ଼ା ଘିନଲୁ ଆଉ ଇଟା ଏମାନଙ୍କୁ ଖାଇବାର୍ ଲାଗି ଦଉଥିଲୁ। ତ ପୁରା ଲାଡୁ ଯେ ଆମର ବିଲକୁଲ ଡରୁ ହିଁ ନାଇଁ ଥାଇ। ଆଉ ଇନୁ ଦେଖୁନ୍, ସେ କୁକୁର ମାନେ ହେଲେ ଛଡ଼େଇ କରି ନେଇ ଯାଉଛନ୍ ସେ ମାକଡ଼ ମାନଙ୍କର୍ ନୁ ଆଉ ଖାଇ ଦଉଛନ୍। ଆଉ ଇଟା ସବୁ ଖାଇଦେଲା କହିକରି ହେଟା କହୁଥାଏ। ଆଉ ଡରବାର୍ ନାଇଁ କେନ୍ତା ଯେ, ଭାବୁଥିଲି ଡରବାର୍ କହିକରି, ବିଲକୁଲ ନାଇଁ ଡରୁଥାଇ। ତ ଇଟା ଖୁଏଇ ଖୁଆ ସାଇଲୁ ଏମାନଙ୍କୁ। ଆଉ ତାର୍ ପରେ ଇଟା ତଲ୍ ଆଡ଼କେ ଆସ୍ଲୁ, ଇଟା ପାଏନ୍ ଟିକେ ଦେଖି ହୀରାକୁଦ ଇଟା ଡ୍ୟାମ୍ର ମାନେ ଭିତର୍ ଆଡ଼େ, ସେ ଗେଟ୍ ଭିତର୍ ଆଡ଼କେ ଆଉ ନାଇଁ ଯାଇ ପାରିନ। ଇ ବାଟୁ ବାଟୁ ଦେଖଲୁ ପୁରା କେତେ ଗାଡ଼ି ତ ଭିତରକେ ଢୁକେଇ ନାଇଁ ଦିଅନ୍, ତ ଏତ୍କି ପୁରା ଚାଲବାର୍ ଲାଗି ରଥା ଲାଗି ଯାଉଥାଏ। ତ ହେଥିଲାଗି ଭିତରକେ ନାଇଁ ଯାଇ ପାରିଲୁନ, ଇ ବାହାରେ ବାହାରେ ନ ଦେଖିକରି ଇଟା ପଲେଇ ଆଇଲୁ। ତ ଇଟା ତୁଷାର ମୋର୍ ଭିଡିଓ ଗୁଟେ ବନେଇ ଦଉଥିଲା। ତ ଇଟା ରିଟର୍ନ ଆସୁଛୁଁ। ଦେଖୁନ୍, ଇଟା ସାଇନ୍ସ ପାର୍କ ଆଏ। ତ ଇନକେ ବି କେତେ ଥର ଏସନା ଆସ୍ଲୁନ। ତ ଷ୍ଟାଡିୟମ୍ ଭିତରେ ଏଭେ ଏଭେ ଆଇଥିଲୁ ଦେଖି, ବହୁତ ମାନେ ଭଲ୍ ସେ ଉପରର୍ ତାରାମଣ୍ଡଳ ହେଟା। ଲାଡୁ ଆମର୍ ଡରୁଥାଏ। ତ ଏଟା ମୋର୍ ନାନୀର୍ ଝି ଆସିଥିଲା ବେଲେ ତାର୍ ସାଙ୍ଗେ ହେଟା ଆଇଥିଲୁ। ତ ଏନୁ ତାର୍ ପରେ ରିଟର୍ନ ଇଟା ଆସୁଛୁଁ ଦେଖୁନ୍ ଘରକେ। ଆଉ ତୁଷାରର ଟିଉସନ୍ ଥିଲା କି ନି, ହେଥିର୍ ଲାଗି ର ବେଶୀ ବେଲ୍ ନି ଅଟକିଲୁନ, ଆଉ ଆଇଲେ ଛୁଆଟା ଟିଉସନ୍ ଯିବା କହିକରି। ତ ଇନୁ ଦେଖୁନ୍, ଇଟା ବୁର୍ଲାର ମାନେ ଓଭର ବ୍ରିଜ୍ ତକ୍ ଇଟା ଆସ୍ଲୁନ। ତାର୍ ପରେ ଇଟା ହାମକୁ ଆସୁନ୍ ଆସୁନ୍ ଇଟା 5 ବଜୁଛେ ଏଛେନ୍କା। ତ 5:30କେ ତୁଷାର ଟିଉସନ୍ ଯାଏସି। ତ ଇଟା ଲକ୍ଷ୍ମୀ ଡୁଙ୍ଗରି ଏ। ତ ଇଟା ଫାଇନାଲି ଦେଖୁନ୍, ଘରକେ ଆସିକରି ଇଟା ତୁଷାର ଯାଇଛେ ଟିଉସନ୍। 5:30 ବଜେ ନାଇଁ ଯାଏ କହୁଥିଲା, ପୁରା ଅଥା ଲାଗୁଛେ ମମି, ଶୁଇମି କହୁଥିଲା। ତ ମୁଇଁ କହେଲି ତାକେ, ଯା ଟିକେ 1.5 ଘଣ୍ଟା ତ ପଢ଼ାସନ୍, ପଢ଼ି କରି ପଲେଇ ଆଇବୁ, ଆଉ ଆଇଲେ ଫେର୍ କାଣା ବନେଇ ଦେଇଥିମି, ଖାଇ କରି ଶୁଇବୁ ନ କହେଲି ବେଲେ ହଁ କହେଲା। ତ ଏଟା କାଣା ବନାମି ଭାବଲି, ଆଉ ଟିକେ ବାକି ସୁଜିର ହଲୁଆ ବନେଇ ଦେଇଥିଲି, ତ ଫେର୍ ଏଟା ବି ନାଇଁ ଖାଏଁ କହେଲା। ଆଉ ପୁରା ଅଥା ହେଇଯାଇଥିଲା ଛୁଆଟା। କେନ୍କେ ଗୁଟେ ଗଲେ ତ ଇ ଲୋକକେ ଅଥା ଲାଗ୍ସି, ତ ଛୁଆମାନଙ୍କୁ କାଣା ଅଥା ନାଇଁ ଲାଗ୍ବା? ତ ଲାଡୁକେ ମୋର୍ ଇଟା ସବୁ ତାର୍ ଯାହା ଖେଲନା ପତର୍ ଥିଲା, ସବୁକେ ଆନିକରି ଇନ ଗଦେଇ ଦେଇଛେଁ, ସେ ବିଜି ଥିବା କହିକରି। କାଁ ହେଲା ଯେ କି ନାଇଁ ହେଲେ ଏଛେନ୍ ସେ ନିଜେ ଶୁଇ ଦେଇଛେ, 2 ଘଣ୍ଟା ଶୁଇକରି ଉଠି ଯାଇଛେ, ଆଉ ଏଛେନ୍ ଆଉ ଶୁଇ ନାଇଁ ଦିଏନ ଆମକୁ, ପୁରା 1:30-2 ବଜେ ତକ୍ ପରିଶାନ କରବା। ତ ହେଥିଲାଗି ତାକେ ମୁଢ଼ି ଟିକେ ଦେଇ ଦେଇଥିଲି ଲାଡୁକେ, ଆଉ ଧରି ସବକୁ ଖୁଅଉଥା ଯାହା ଅଛନ୍, ଆଉ ତୁଇ ଖାଉଥା କହିକରି। ତ ଏଟା ଖୁସ୍ ହେଇଯାଉଥିଲା। ମୁଢ଼ିକେ ବିଜବାର୍ ଲାଗି ବହୁତ ଭଲ୍ ଲାଗ୍ସି ନା ତାକେ। ଯେବେ ମୁଢ଼ି ଖାଉଥିଲେ ସେ ନିଜେ ବାହାର କରବା ଡବାନୁ, ହେନ୍ତା କରସି। ତ ଇନୁ ସେ ବିଜି ଥାଉ କହେଲି ତାର୍ କାମ୍ ଥି। ଆଉ ମୁଇଁ ମୋର୍ ବର୍ତନ ମାନକେ ଟିକେ ଇଟା ପଡ଼ିଛେ, ମାଞ୍ଜି ମଞ୍ଜା କରି ନାଇଁ ଯାଇଥିଲି ନ। ହେତ୍କି ସବୁ କରି କରି ଯାଇଥିତି ବେଲେ ଆହୁରି ଟାଇମ୍ ହେଇଯାଇଥିତା, ଆଉ ଆସି ନାଇଁ ପାରିଥିତୁଁ ଜଲ୍ଦି ନୁ। ଆଉ ଫେର୍ ଏମାନଙ୍କୁ ଦୁକାନ ଖୋଲି ଯିବାର୍ ଥିଲା, ସଭେ ସାମାନ ପତର୍ ମାନେ ନେସନ୍, ପୁରା ଟାକିଥିସନ୍, ନହେଲେ ଫୋନ୍ କରସନ୍। ଆଉ ଆମର୍ ସେ ହୋଟେଲ୍ ବାଲା ମାନେ ବି ଦୁଇ ଚାରିଟା ଅଛନ୍, ସେମାନେ ବି ସାମାନ ନେସନ୍। ତ ହେଥିଲାଗି ଦୁକାନ ବନ୍ଦ କରି କରି ଯିବାର୍ଟା ଆମର୍ ମୁସ୍କିଲ୍ ହେଇଯାଏସି। କାହିଁ ଗଲେ ଏନ୍ତା ଦୁଇପହରେ ନ ହେସି, ନାହେଲେ ଗାଁ ଗଅଁି ଗଲେ ତ ବହୁତ୍ ପୁରା ଇଏ ହେସି, ମାନେ କେତେ ହଇରାଣ ହେଇଯାଏସୁଁ ଆମେ। ଦୁକାନ କାମଟା ହିଁ ଏନ୍ତା ଏ। ଆଉ ଆସବାର୍ କେ କଷ୍ଟମର୍ ମାନେ ଇଆଡ଼୍ ସିଆଡ଼୍ ହେଇଯାଇଥିସନ୍ ନ। କେନ୍ ରେଟ୍, କେନ୍ ଦୁକାନୁ ଟଙ୍କାଟେ କମ୍ ପାଇବେ ବେଲେ ଆଇକରି ତାପରେ ଇନୁ ହେଟା କହୁଥିବେ କି ନାଇଁ, ସେନୁ ସେନ୍ତା, ଇନୁ ଏନ୍ତା କହିକରି ହେନ୍ତା କହୁଥିସନ୍ ନ। ତ ଇନୁ ଲାଡୁ ମୋର୍ ଇଟା ଖାଉଛେ ମୁରହି। ଆଉ ତାର୍ ମୁରହି ଖାନା କେତେବେଲେ ନାଇଁ ସରବାର୍। ତ ଇଟା ମୁଇଁ ମାଞ୍ଜି ମଞ୍ଜା ଦେସି, ମୋର୍ କାମ୍‌କେ କରିଦେସି କହେଲି। ଆଉ ଏଟା ମାଞ୍ଜି ମଞ୍ଜା କରି ରଖିଦେଲେ ତାର୍ ପରେ ହାଏ ଲାଗ୍‌ବା ମତେ, ହେଲେ ପୁରା ଅଥା ଲାଗି ଯାଉଥିଲା। ଆଉ ତୁଷାର ଡେରି ତ ଆଉ ନାଇଁ ଖାଏନ ମୁଇଁ କିଛି, ଜାଣେ ଖାଏଲେ ଖାଏମି ଟିକେ ମିକେ। ନାଇଁ ରାନ୍ଧବୁ କିଛି କହିଥିଲେ ବେଲେ ଭାତ୍ ଥିଲା ତାକର୍ ଲାଗି, ତ ଏଟା ଟିକେ ବେଶୀ ରାନ୍ଧି ଦେଇଥିଲି। ତ ଏନ୍ତା ଫ୍ରାଏ କରିଦେମି ଆଉ ଆଲୁ ଭଜା, ଏନ୍ତା ଦାଏଲ୍ ସବୁ ବଞ୍ଚିଛେ ନ, ସବୁ ସବଜି ମାନେ ଏନ୍ତା ଖାଇ ଖୁଆ ଦେବେ। ରାତିରର୍ ଖାନାଟା ହେନ୍ତା ଏ ନ, ବେଶୀ ପୁରା ନି ହୁଏ ଏନ୍ତା ଖାଇ। ଆଉ ମତେ ତ ବିଲକୁଲ୍ ଆଉ ଭୋକ୍ ହିଁ ନାଇଁ କରବାର୍। ତ ଇଟା ମାନେ 9 ବଜି ଯାଇଥିଲା ନ, ଆଉ ହେତ୍କି ବେଲର୍ ଭିଡିଓ ଏ। ତ ଫ୍ରେଣ୍ଡସ୍, ଆଜିରର୍ ଭିଡିଓଟା କେନ୍ତା ଲାଗଲା ବତାବେ ଆପଣମାନେ କମେଣ୍ଟ କରି କରି। ଆଉ ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଆଜିର ଆମର୍ ଛୋଟିଆଟେ ଭିଡିଓ ଏତ୍କି, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। Bye bye.